ଜୟ ମା ସମଲେଇ, ଜୟ କୌଶଲ, ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ କହିକିରି, ଆମେ ବି ଭଲରେ ଅଛୁଁ। ତ ସାଙ୍ଗମାନେ, ଭିଡିଓଟା ହଉଛେ ଶୁକ୍ରବାର ଦିନର, ଅପଲୋଡ଼ କରବାର ଟିକେ ଲେଟ୍ ହେଇଗଲାନ। ତ ଦେଖୁନ୍, ଶୁକ୍ରବାର ଦିନେ ମାନେ କି ବୁଧବାର ଦିନେ ଆମର ଦିବ୍ୟା ପୁଜୁତିଆ ଉପାସ କରିଥିଲା, ଆଉ ଶୁକ୍ରବାର ଦିନେ ଛୁଆବାର୍ ଲାଗି ଆସିଥିଲା ଧୂପ୍। ତ ଗୁରୁବାର ଦିନେ ଟିକେ ତାକର ସରବତ ନାଇଁ ହେଲା, ତ ହେଥିର୍ ଲାଗି ଇଟା ଶୁକ୍ରବାର ଦିନେ ଇଟା ଆସଲେ ମାଇ ପିଲା। ଆଉ ଧୂପ୍ ଛୁଆବାର୍ ଲାଗି ଆଏସି ସବୁ ବର୍ଷେ, ବାବୁକେ ଛୁଆସି, ତାର୍ ପରେ କିନି ନିନି ମାଙ୍କୁ ବି ଛୁଆବାର୍ ଲାଗି ଆଏସି। ତ ଏଟା ଆସିଥିଲେ ନ ଦେଖୁନ୍, ଆଗନୁ ମୁଇଁ ଭିଡିଓ ନା ବନେଇନ, ତାପରେ ଆସଲା ପରେ ଇଟା ମୁଇଁ ଭିଡିଓ ବନାଲି। ତ ଏଟା ଧୂପ୍ ଛୁଆବାର୍ ଲାଗି ଏଟା ସଜବଜ କରୁଛେ। କେନ୍ତା ଧୂପ୍ ଛୁଆସନ୍ ଆମର୍ ଫାଲେ ଯେ ଆପଣମାନଙ୍କୁ ମୁଇଁ ଦେଖଉଛେ। ଆଉ ଟିକେ ଯଦି ଦୁସରା କିଛି ହେନ୍ତା କରୁଥିବେ ତ ଆପଣମାନେ ବତାବେ। ଆମର୍ ଫାଲେ ଯେନ୍ତା କରାହେସି ଆପଣମାନଙ୍କୁ ଦେଖଉଛେ। ତ ଦେଖୁନ୍, ଏଟା ଦିଆ ଜଲେଇ ଦଉଛେ ଆଉ ଧୂପ୍ ରଖିଛେ ଆଉ ଯେନ୍ ପୁଅ ଜୁତିଆର ଯେନ୍ ଜୁତିଆ ପିନ୍ଧସନ୍ ସେଟା ରଖିଛେ, ପ୍ରସାଦ ଅଛି। ତ ଦେଖୁନ୍, ଏଟା ପାଏନ୍ ଟିକେ ଥି ଗୋଡ଼ ଟିକେ ଟିକେ ପହେଲା ଧୁଇ ଦଉଛେ, ତାରପରେ ଫୁଲ୍ ଚଉଲ୍ ଏଟା ଛିଟି ଦଉଛେ। ଦେଖୁନ୍, ଏଟା ଫୁଲ୍ ଗୁଟେ ଗୁଟେ ଲଗେଇଦେଲା କାନ୍ଥରେ। ଟିକା ଗୁଟେ ଗୁଟେ ଇହାଦେକା ଲଗେଇ ଦଉଛେ। ଛୁଆମାନେ ବି ବହୁତ ଖୁସ୍, ମୋର୍ ଚାଚୀ ଆମକୁ ପୂଜା କରସି କହିକରି। ଦେଖୁନ୍, ଏଟା ସ୍ନେହାକେ ଧୂପ୍‌କେ ଉଧରେଇ ଦେଲା, ଧୂପ୍ ଲଟା। ତାରପରେ ଏଟା ପେନ୍ସିକେ ଉଧରଉଛେ, ଏନ୍ତା ପ୍ରକାରେ ଉଧରେଇ ଦେସନ୍। ଆଉ ଯେନ୍ ଜୁତିଆ ଥିସି, ସେଟାକେ ପିନ୍ଧେଇ ନେସନ୍ ଏନ୍ତା। ତ ଦେଖୁନ୍, ପିନ୍ସିକେ ବି ଇହାଦେକା ପିନ୍ଧେଇ ନଉଛେ। ପିନ୍ଧେଇ ପୁନା ସାରିଲା ପରେ ଯେନ୍ ମିଠା ଆନିଥିବେ କି ଯେନ୍ ଫଲମୂଲ କିଛି ବି ଯେନ୍ ପ୍ରସାଦ ଥିସି, ସେଟାକେ ଖୁଏଇ ଦେସନ୍। ଆଉ ପ୍ରସାଦ ଖୁଏଇ ସାରିଲା ପରେ, କାଣା କହେମି କା, ଯେନ୍ କପଡ଼ା ଫପଡ଼ା ଦେବାର୍ କଥା, କିଛି ଦେବାର୍ କଥା ଦେସନ୍। ତ ଫ୍ରକ୍ ଦୁଇଟା ଦେଇଛେ, ତ ଆପଣମାନଙ୍କୁ ଆଉ ସେଟା ନାଇଁ ଦେଖେଇନ। ତାରପରେ ଦେଖୁନ୍, ଆମର୍ ଦୁହି ଦେରାନୀ ଜେଠାନୀ ଇଟା ପାଗ୍ ରାଗ୍ ଚଲୁଛେ। ଆଉ ସିଆଡ଼କେ ବନଉଛେ ଦିବ୍ୟା ହେଟା ମୁନଗା ଭାଜି। ତ ସୁସୁ, ପିଆଜ, ମିର୍ଚା, ତେଲ୍ ଯେନ୍ ଯେନ୍ଟା ଦେବା କଥା ଦେଇକରି କିନି ଭାଜିକେ ଦେବା। ଇଆଡ଼େ ମୁଇଁ ମସଲା କଷୁଛେଁ। ଆଜି ଆମର୍ ଘରେ ବନୁଛେ ମଟନ୍ କରି ବନୁଛେ ସ୍ପେସିଆଲ୍। ଆଉ ଦାଏଲ୍ ବନେଇଛେ। ଆଉ ଏନ୍ତା କିଛି ତୁନ୍ ନା ବନେଇ, ଖଟାଟି ବନାମା ବୋଇଲେ ଯେ ନାଇଁ ଗୋ ନାନୀ, ଥାଉ ଏତ୍କି ଥି ଖାଇଦେମା, ଆଉ କାଣା ବନଉଥିବ ବୋଇଲା। ତ ଦେଖୁନ୍, ଏଟା ମୁଇଁ କଲର୍ ପାଉଡର୍, ଧନିଆ ପାଉଡର୍, ହଲ୍ଦି କରିକି ମସଲା ଦେଇ ଦେଇଛେଁ। ଆଉ ଜିରା, ଲେସୁନ୍, ପିଆଜ, ଅଦା, ମିର୍ଚା, ଟମାଟର ଇଟା ମାନେ ମୁଇଁ ମସଲାରେ ପିସିଥିଲି। ଆଉ ସବୁକେ ଆପଣମାନଙ୍କୁ ନାଇଁ ଦେଖାବାର୍ ନ। ତ ଦେଖୁନ୍, ଏଟା କିନି ମୁଇଁ ମଟନ୍‌କେ ଦେଇକରି କିନି ନୁନ୍ ଦେଇକରି ଘାଟିକରି ତାହାକେ ଢାପି ଦେଇଥିଲି। ଆଉ ତାହାକେ କିନି ଏଟା 5-7 ମିନିଟ୍ ପରେ ଏଟା ମୁଇଁ ଫେର୍ ଘାଟି ଦଉଛେଁ। ତ ଦେଖୁନ୍, ଏନ୍ତା ପେନ୍ ପେନ୍ ବାଗି ଟିକେ ବାହାରିଛେ, ନୁନ୍ ଦେଇଦେଲେ ତ ଏନ୍ତି ପେନ୍ ବାଗି ବାହାରସି। ତ ଆଉ ଟିକେ ଏଟା ଢାପି ଦେମି ଆଉ 5 ମିନିଟ୍। ଆଉ ତାର୍ ପରେ କିନି ମୁଇଁ କୁକର୍‌ରେ କିନି ଦେଇଦେମି ଆଉ ତିନ୍ ଚାର୍ ସିଟି ହେବା କୁକର୍‌ରେ। ତାର୍ ପରେ ହେଇଗଲା ଆମର୍ ମଟନ୍ କରି ରେଡ଼ି। ଫେର୍ ଯେନ୍ ମସଲା ଦେବାର କଥା, ଚିକେନ୍ ମିଟ୍ ମସଲା ହେଟା ଦେଇକରି ଓହ୍ଲେଇ ଦେମି। ତ ସେଟାକେ ଆଉ ନା ଦେଖେନ ମୁଇଁ ପୁରା ବନଲାଟା, କାଏଁ ବେଲେ ଦେଖୁନ୍, ଏନ୍ତା ଆସିଥିଲେ କିଏ କିନି କଥାବାର୍ତ୍ତା ଦୁଃଖର୍ ସୁଖର୍ ଅନେକ କଥା ହେବାର୍ ଥିସି। ତ ଖାଲି ଭିଡିଓକେ ଯଦି ଧ୍ୟାନ ଦଉଥିଲେ ଠିକ୍ ନୁହେଁସି। ତ ଅନେକ ପ୍ରକାରର ଏନ୍ତା ଥିସି, ସବୁବେଲେ ଭିଡିଓ ବନେଇ ନା ହୁଏନ। ତ ଏଇଟା ଛୁଆମାନେ ମସ୍ତି କରୁଥିଲେ ଦେଖୁନ୍, ଅନନ୍ୟା ଆସିଥିଲା। ଆଉ ଏଟା ଛୁଆମାନେ ଫୁଲ୍ ମଜା କରୁଥିଲେ। ଆଉ ତାରପରେ କିନି ଏଟା ମଟନ୍ ଆଉ ଦାଏଲ୍ ଆଉ ଭାତ ଖାଉଛନ୍ ଛୁଆମାନେ, ଭାଜି ନା ଖାଉଁ କହିଲି। ତ ଅନନ୍ୟାକେ ବୋଉ ବସିଛନ୍ ସାଙ୍ଗେ ଖୁଅଉଛନ୍। ତ କିନି ଟିଭିଟା ଚଲୁଥିଲା, କାର୍ଟୁନ୍ ଦଉଥିଲା, ତ ଏମାନେ କାଁ କାଁଟା ମାନେ କହୁଥିଲେ ବି, ହେଲୋ ହାଏ ବି। ତ ସେଥିର୍ଲାଗି କିନି ମତେ ସାଉଣ୍ଡକେ ବନ୍ଦ କରବାର୍ ଲାଗି ପଡ଼ଲା। ନାଇଁ ତ ସେ କପିରାଇଟ୍ କ୍ଲେମ୍ କାଁ କାଁଟା ମାନେ ଆସି ଆସି ବେଲକି ବି ତ ମହାଭରଣ ଦଶା ଏ ସେଟା ବି। ତ ସେଥିର୍ଲାଗି ତ ଏଇଟା ଖାନା ଚଲୁଛେ। ତାରପରେ ଦେଖୁନ୍, ଏଇଟା ମୋର୍ ଦିଅର ଖାଉଥିଲେ, ଏଇଟା ବଢ଼ା ବଢ଼ି କରି ଦଉଥିଲା ପରସନା। ଆଉ ଅନନ୍ୟାକେ ଦେଖୁନ୍, ମଜା ନେଇ ନେଇ ଖାଉଛେ ସେ। ଆଉ ଏଇଟା ମୁଇଁ କିନି ସେଲ୍ଫି କରିକରି ତାକର୍ ସାଙ୍ଗେ କିଛି କଥା ହଉଥିଲି। ଆଉ ସାନୁକେ ନାଇଁ ଶୁନାବାର୍ ନ। ଆଉ ସେ ଭିଡିଓ କରୁଛନ୍ କହିକରି କିନି ଅନନ୍ୟା ପୁରା କିନି ଦେଖୁଥୁସି ମୋବାଇଲକେ, ହସୁଥୁସି। ତ ବହୁତ ବଢ଼ିଆ ଲାଗ୍ସି ତାର୍ ହସିଟା। ତ ଦେଖୁନ୍, ଆମେ ଦୁହି ବହନୀ ବସିଛୁଁ ଆଉ ଖାଉଛୁଁ, ସଭେ ଖାଇ ସାରିଲେନ। ଆଉ ଆମର୍ ଖାଇବାର୍ ପାଲି ଏଇଟା। ଖାଉନ୍ ଖାଉନ୍ ଏନ୍ତେ 2 ବଜିଗଲା। ତାରପରେ ଘେ କଥାବାର୍ତ୍ତା ହେଲୁଁ। ଆଉ ଫିର୍ ଛୁଆମାନଙ୍କର ମସ୍ତି ଦେଖ। ଆମର୍ ବାବୁ ଆଜ୍ ବର୍ଥଡେ ମନଉଛେ ଦେଖ। କାହାର ବର୍ଥଡେ ଆରେ? ଏ ବାବୁ, କାହାର ବର୍ଥଡେ ଆରେ? ଆମର ବାବୁ ଆପଣମାନଙ୍କୁ ଖୁଆଇଦେଲା ଏଟା କେକ୍ ଟିକେ, ତାର ମମିକେ ଖୁଆଇ ଯାଉଛେ। ହ୍ୟାଲୋ ଗାଇସ୍ କହିନି। ତାରପରେ ଦେଖୁନ୍, ଇଟା 4:30 ବଜେ ଇଟା ମୋମୋସ୍ ଖାନା ହଉଛେ ଇଟା ଛୁଆମାନଙ୍କର। ଓ ବେଲେ ବେଲର ଇଟା ନାସ୍ତା। ଦେଖି ପାରୁଥିବେ, ପ୍ଲେଟ୍ ଭର ଭର ଇଟା ଚଟନି ମାନେ ବି ଦୁଇ ପ୍ରକାରର ଅଛେ। ତ ଛୁଆମାନେ କାଣା ଖାଉଛନ୍, ମାନେ କି କାଣା କହୁଛନ୍, ଶୁନମା ଟିକେ। ମୋମୋସ୍ କେନ୍ତା ଲାଗୁଛେ ରେ? ବଢ଼ିଆ ଲାଗୁଛେ। ଇଟା ଛୁଆମାନଙ୍କର ନାସ୍ତା ଚଲୁଛେ ଇହାଦେକା। ମୋମୋସ୍ ନେଇକରି ଆଇଛନ୍, ଭେଜ୍ ବାଲା। ଆଉ ବହୁତ ବଢ଼ିଆ ଲାଗ୍ସି, ଆପଣମାନେ ତ ଜାନିଛନ୍, ଯେନ୍ମାନେ ଖାଉଛନ୍ ମୋମୋ। ମିର୍ଚା ଚଟନି ବି ଅଛେ, ଆଉ ଏଇଟା ଗୋଟେ କାଏଁଥି ବନାସନ୍ ଯେ ବଢ଼ିଆ ଲାଗ୍ସି। ଦାଏଲ୍ କି ମୁଗଫଲି କି କାଣା ଜଣା ନା ପଡ଼ବାର୍। କାଏଁ ଚଟନି ଏ ଏଇଟା। ଆଉ ଦେଖୁନ୍, ଏଇଟା ପାର୍ଟି ଚଲୁଛେ, ମୋମୋସ୍ ପାର୍ଟି। ଆର୍ ଛୁଆମାନେ କିନି ବହୁତ ପସନ୍ଦ କରସନ୍ ଇ ମୋମୋକେ କେନ୍ତା ଯେ। ଚାଉମିନ ହେଲା, ମ୍ୟାଗି ହେଲା, ମୋମୋସ୍ ହେଲା, ଆଇସ୍କ୍ରିମ୍ ହେଲା, ଛୁଆମାନଙ୍କର ବହୁତ ପସନ୍ଦ। ଏଇଟା ଆମର ବାବୁ ଘରେ ଖାଇମୁ ପିଇମୁ, ଆଦିକା ମାନେ ଏଇଟା ଖାଇବି ପିଇବେ, ନାସ୍ତା ହେବା। ଆଉ ତାପରେ ଏଇଟା ଘରକେ ଯିମୁ କହୁଛନ୍, ନାଇଁ ରହୁ ବୋଲୁଛନ୍, କାଲକା ଡ୍ୟୁଟି ଅଛେ। ଆଉ ରହିଥିଲେ ବି ହେନ୍ତା ଏ ଡ୍ୟୁଟି ଯିବେ ବେଲେ କାଣା ରହିବେ। ଚାଲ୍। ଇଟା ହଁ, ଇ କିରାୟା ଘର। ହଁ, ନାଇଁ, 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 ଭିତରେ ରଖସନ୍ ରାତି। ହଁ। ତ ଏଇଟା ଦେଖୁନ୍, ଆମର ଦିବ୍ୟା ଘରେ ବାହାରିକିରି ଯାଉଛନ୍, ଆଉ ମୁଇଁ ରୋଡ଼ ତକ୍ ତାହାକୁ ଅମରେଇ ଯାଉଛେଁ। ପଟେଲପାଲି ଟିକେ ଢୁକବେ, ତାରପରେ ଯିବେ ପୁରତ। ଆଉ ବାବୁ ଆମର ଖେଲୁଥିଲା ବାହାରେ, ଏଇଟା ନିନି ମାଙ୍କର ସାଙ୍ଗେ ଆସୁଛେ ଇହାଦେ। ହଁ, ଯିମି, ଆନି। ହଁ। ଯ। ବାଏ ବାଏ କର ବାବୁ, ବାଏ ବାଏ। ଘର ଯା। ତାରପରେ ଦେଖୁନ୍, ଶନିବାର ଦିନର ଭିଡ଼ିଓ ଏଇଟା। ଆମେ ଭ୍ୟାକ୍ସିନ୍ ଲଗାବାର୍ ଲାଗି ଯାଇଛୁଁ, ଏଇଟା 2 ନମ୍ବର ଡୋଜ୍। ଆଉ ଠିକ୍ ଆମେ ହେଟା ଗଲୁ ବେଲେ ଏଟା ଶେଷ ଶେଷ ହଉଥିଲା, 4 ବଜିଆ ଆମେ ଯାଇଥିଲୁ। हाँ, यहाँ इसमें डस्टबिन में डाल दो। अच्छा से करने का तो। हाँ, वही बोल रही हूँ। सात लोगों को मैं घर से दो और लेके भी आऊँ। घर तो पास ही है, लेकिन सात और इकट्ठे होने पॉसिबल नहीं है। हाँ, वही बोल रही हूँ। ठीक है। ଇଟା ଧର, ତା ଉଷ କେ ଭରି ଦେ। ଚଲ ଫେର। 2 ନମ୍ବର ଡୋଜ୍ ଭ୍ୟାକ୍ସିନ୍ ଲାଗିଗଲା। କମ୍ପ୍ଲିଟ୍ ଭ୍ୟାକ୍ସିନ୍ ଲାଗବାରଟା। ଆଉ ଟେନସନ୍ ନାନ। ପହଲା ଡୋଜ୍ ଲାଗଲା ପରେ, ତାରପରେ ଏଇଟା 2 ନମ୍ବର ଡୋଜ୍ ଲାଗଲା 84 ଦିନ ପରେ। ତ ହେନ୍ତା ବି କିଛି ନାଇଁ ହେଲା, ଦରଦ ବି ନାଇଁ ହେଲା କି ଜର୍ ତପ୍ ବି ହେନ୍ତା କିଛି ନାଇଁ ହୋଇ। ତ ଆପଣମାନେ ବି ନି ଲଗଉନ୍ ଭ୍ୟାକ୍ସିନ୍, ତ ଜଲ୍ଦି ସେ ଯାଇକରି ଲଗେଇ ପକଉନ୍। ତ ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ କହେବେ। ଯଦି ବଢ଼ିଆ ଲାଗିଛେ, ଲାଇକ୍ ଟେ ନିଶ୍ଚୟ କରବେ। ମୂଳରୁ ଶେଷ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ଧନ୍ୟବାଦ।